ହ୍ୟାଲୋ, ହାଏ, ନମସ୍କାର, ମୁଇଁ ସନ୍ଧ୍ୟା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କର୍ମି ସନ୍ଧ୍ୟାକେ। ମୁଇଁ ତ ଭଲ୍ ଅଛେଁ, ଆପଣମାନେ ମଧ୍ୟ ଭଲ୍ ଭଲ୍ ଥିବେ। ଶୀତ୍ ମାସ୍ ହେଇଛେ ଆର୍ ଆଲୁ ଭଜା ନି ଖାଇଲେ ତ ଭଲ୍ ନି ଲାଗେ। ବାସି ଭାତେ ଲୋକ୍ ବହୁତ୍ ଖାଏସନ୍, ଗରମ୍ ପଖାଲ୍ ଭାତେ ବି ଖାଏସନ୍। ଦେଖ, ସେଥିର୍ ଆଗରୁ ମୁଇଁ ଆଲୁକେ ଧୁଇ ଧାଇ କରି ନିକେଇ ଦେଇଛେଁ ଆର୍ ତାହାକେ ଗୁଟେ ସିଟି ମାରବାର୍ ତକ୍ ମୁଇଁ ସିଝେଇ ଦେଇଥିନି। ସେ ଭିତରେ କିନି ହଲ୍ଦି ପାଉଡର୍, ସ୍ୱାଦ ଅନୁସାରେ ଲୁନ୍, ଲଙ୍କା, କର୍ନଫ୍ଲୋର୍ ଆର୍ ବଟା ମସଲା ଦେଇଛେଁ। ଇ ବଟା ମସଲାରେ ଜିରା, ଲେସୁନ୍ ଆରୁ ଅଦା ଖାଲି ଥିଲା, ଆର୍ କିଛି ନି। ତାକେ ଦେଇ ସାରଲା ପରେ ଭଲ୍ ଭାବେ ଗୁଲେଇ ଦେବ। ଏନ୍ତା କରି ଗୁଲେଇ ଗୁଲା ଦେଇ ସାରଲା ପରେ କିନି ତାୱା ବସାବ। ତାୱା ଯେତେବେଲେ ବସାବ କିନି, ସବୁ ଆଲୁ ମିକ୍ସ ହେଇଥିଲାଟାକେ ତାହାକେ ଗୁଟେ ପରେ ଗୁଟେ ଦେଇଦେବ। ଦେଖ, ମୁଇଁ ଦେଇ ଦେଇଛେଁ। ଯେତେବେଲେ କିନି ଦୁଇ ସାଇଡ୍, ଗୁଟେ ସାଇଡ୍ ହେଇଯିବା କିନି, ସେତେବେଲେ କିନି ଆମେ ତାହାକେ ଉଲ୍ଟେଇ ଦେମା। ତମେ ଯଦି ଉଲ୍ଟାବାର୍ ଲାଗି ତେଇ ପତିଆ ଦରକାର୍ ବି ନି ପଡ଼େ। ଯଦି ଉଲ୍ଟାବାର୍ ଲାଗି ନି ଚାହବ ବେଲେ ତାୱାକେ ଧରବ, ଏନ୍ତା ଟିକେ ଏନ୍ତା କରି ହଲେଇ ଦେବ, ଉପର୍ ଆଡ଼ୁ ଏନ୍ତା ଝନକି ଦେବ, ଅଟୋମେଟିକ୍ ଲେହେଟି ଯିବା। ଦେଖ, ମୁଇଁ କେନ୍ତା କରୁଛେଁ। ତାପରେ ଯେତେବେଲେ କିନି ଆଲୁ ଭାଜି ଭାଜି ହେଇ ଆଏବା କିନି ଦୁଇ ସାଇଡ୍ କିନି, ତାର୍ କଲର୍ ଚେଞ୍ଜ ହେଇଯିବା। ଇ ଆଲୁ ଭଜା ଖାଇବାର୍ ଲାଗି ମୋର୍ ଭାଉଜକେ ପସନ୍ଦ ଲାଗୁଥିଲା, ସେଥିର୍ ଲାଗି ମୁଇଁ ଏନ୍ତା କରି ଆଜ୍ ଆଲୁ ଭାଜିଛେଁ। ଏନ୍ତା କରି ଭାଜିଲେ କିନି ବହୁତ୍ କମ୍ ତେଲ୍ରେ ବି ହେଇଯିବା, ସିଝିଥିବା ନା, ଆର୍ ବହୁତ୍ ଜଲ୍ଦି ହେଇଯିବା, ଫଟାଫଟ୍ 2 ମିନିଟ୍ରେ। ଦେଖ, ହେଇଗଲା ରେଡ଼ି 2 ମିନିଟ୍ରେ ଆଲୁ ଭଜା ମୋର୍ ଭାଉଜର୍ ଲାଗି। ମୋର୍ ଭାଉଜ ଏଇଟାକେ ଯାଇକରି ପଖାଲ୍ ଭାତେ ଖାଏବେ ଗରମା ଗରମ୍ ଛାତ୍ ଉପରେ। ଆଲୁ ଭାଜି ହେଇ ସାରଲା ପରେ କେନ୍ତା ଦିଶୁଛେ? ବହୁତ୍ ବଢ଼ିଆ ଲାଗୁଛେ ନା? ସବୁଦିନ୍ ଆଲୁ ଖାଇବାଟା ତ ଛୁଆଠାରୁ ବଡ଼ ସମକୁ ଭଲ୍ ଲାଗ୍ସି, ହେଲେ ସବୁଦିନ୍ ଆଲୁ ଖାଇବାଟା ଭଲ୍ ନାଇଁସେ। ଆଲୁରେ ବେଶୀ କରି କାର୍ବୋହାଇଡ୍ରେଟ୍, ଯେନ୍ଟାକି ଶ୍ୱେତସାର ବେଶୀ ପରିମାଣରେ ଥିସି, ଯେନ୍ଟାକି ସୁଗର ପେସେଣ୍ଟମାନଙ୍କୁ ବି ଦିଆଯାଏନି। ହେଲେ ତ ଆମେ ଖାଇପାରମା ଫଟାଫଟ୍ ପଖାଲ୍ ଭାତେ। ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ like, comment, share and subscribe କରବାଟା ନି ଭୁଲବେ। ଏନ୍ତା କରି ଭାଜ ଆର୍ ଖାଇକରି କହେବ ମତେ କମେଣ୍ଟ କରି।